ମୋର୍ ଗାଁର୍ ମା, ମାଉସୀ, ବବା, ବଡ଼ି, ଭାଇ, ବହେନ୍ ସଭେ ଶୁନ। ଆଜ୍ ଜମିଦାର ଘୋଷଣା କରିଛନ୍ ଯେ ତାଙ୍କୁ ଯେ ଆଜ୍ ଠଗି ପାରବା, ଫସି ପାରବା, ଆଉ ଯାହା କରି ପାରବା, ତାକୁ ସେ ସେ ହିସାବେ ପୁରସ୍କାର ଘୋଷଣା କରିଛନ୍। ହେଥିଲାଗି ଆଜ୍ ବେଲବୁଡ଼ା ତାକର୍ ଦୁଆରେ ସଭେ ଜମା ହେବାର୍ ଲାଗି ଅନୁରୋଧ କରାଯାଉଛେ ହୋ। ଆଜ୍ଞାମାନେ, ଆପଣ ଆଜ୍ ଆସିଛନ୍, ମୋର୍ ଘୋଷଣା ସମସ୍ତେ ଜାନିଛନ୍। ଲୋକମାନେ କୁସ୍ତି କରଲେ ପୁରସ୍କାର ଦଉଛନ୍, କସରତ କଲେ ପୁରସ୍କାର ଦଉଛନ୍, ଗଞ୍ଜ ଜଗାଲେ ବି ପୁରସ୍କାର ଦଉଛନ୍। କିନ୍ତୁ ମୋରଟା ଗୁଟେ ଉଲ୍ଟିଆ ଆଜ୍ଞା। ଆଜ୍ ଦୀପାବଲି ଉପଲକ୍ଷେ ମତେ ଆଜ୍ ଯିଏ ଯେତେ ସୁନ୍ଦର ଠକି ପାରବା, ଫାଙ୍କି ପାରବା ଆଜ୍ଞା, ମୁଇଁ ତାକେ ସେତେ ସୁନ୍ଦର ପୁରସ୍କାର ଦେବି। 8 ଏକର ଜାଗା ନା କାଣା ବୋଲୁଛନ୍? ଦରକାର ପଡ଼ଲେ 30 ଏକର, 40 ଏକର ଜମି ବି ମୁଇଁ ଦେଇ ଦେଇ ପାରେ। 30-40 ହଜାର ଟଙ୍କା ଜାଗାନେ ଲାଖେ 1.5 ଲାଖ ଜାଗାର ବି ଦେଇ ଦେଇ ପାରେ। ଆଏଁ? ତୁଇ କାଣା ଖେସେଇ ହେସୁ ବୋ? ଆଏଁ? ତୁଇ କାଣା କହୁଛୁ? ମୋର୍ ଝିକେ ବି ତୋତେ ଦେଇଦେବି ବୋଲି ଭାବୁଛୁ? ନା ବୋ, ହେଁ? ନାଇଁ ଆଜ୍ଞା, କିଛି ନାଇଁ, କିଛି ନାଇଁ ଆଜ୍ଞା, ଆରାମସେ ବସୁନ୍। ଆଉ ନିଜ ନିଜର ଠଗା ଫସା କାରନାମା ଆରମ୍ଭ କରୁନ୍। ମତେ ଯିଏ ଯେତେ ସୁନ୍ଦର ଖୁସ୍ କରେଇ ପାରଲା ଆଜ୍ଞା, ଜାନିଥାଉନ୍, ମୋର୍ ପୁରସ୍କାର ଦେବାଟା ପକ୍କା। ଆଜ୍ ଇ ଦୀପାବଲି ଉପଲକ୍ଷେ ଆଜ୍ଞା, ଇଟା ମୁଇଁ କରିଛେଁ। ଆପଣମାନେ ଜଣେ ଜଣେ କରିକିରି ଆଜ୍ଞା, ଆରମ୍ଭ କରୁନ୍ ଆଜ୍ଞା। ଆଉ ମତେ ଯେତେ ସୁନ୍ଦର ଠକି ଦେଇ ପାରବେ ଆଜ୍ଞା, ଆଉ ମତେ ଖୁସ୍ କରିଦେଇ ପାରଲେ, ପୁରସ୍କାର ତ ଘୋଷଣା କରିଦେଇଛେଁ ଆଜ୍ଞା। ଆଉ କାଣା, ଆରମ୍ଭ କରୁନ୍ ଆଜ୍ଞା। ଠିକ୍ ଅଛେ ଆଜ୍ଞା, କାର୍ଯ୍ୟକ୍ରମ ଆରମ୍ଭ କର୍ମା। ଏ ବାବୁ, କାଣା ବସୁ ବାବୁ, ଆରମ୍ଭ କର। ଏ ବାବୁ, ରୁକଧର, ଆ ବାବା, ତୋର ଫାଙ୍କବାରଟା ଆରମ୍ଭ କର, ଆ। ଆସଲା ଆଜ୍ଞା, ଆସଲା। ଆପଣମାନେ କେହି ବିଶ୍ୱାସ ନାଇଁ କରବେ ଆଜ୍ଞା, ଆପଣମାନକୁ ସତ୍ ଆର୍ ମତେ ମିଛ୍ ହେ। ଥରକର୍ ଥରେ କାଣା ହେଇଛେ, ମୁଇଁ ଉଡ଼ାଜାହାଜ ଥି ଯାଉଥାଏଁ, ବୁଝଲେ କି ନାଇଁ? ଆଚ୍ଛା, ଆଚ୍ଛା। ଉଡ଼ାଜାହାଜ ନେ ଯାଉଛେଁ, ଯାଉଛେଁ, ମଝାନେ ତ ସଟକି ଗଲା ଆଉ। ଏ କେନ୍ତା ହେଲା ଯେ? କାଣା ହେଲା, କାଣା ହେଲା, କାଣା ହେଲା? ଦେଖ, ଦେଖ ବଏଲା ବେଲକେ ତେଲ୍ ସରି ଯାଇଛେ। ସେ ଗାଡ଼ି ତ ଯେନ୍ତା ହେଲେ ବି ସେଠାନୁ ତଲକେ ପଡ଼ବା ନା? ପଡ଼ବା। ତାର୍ ପଡ଼ବାର ଆଗନୁ ଇ ଲୋକ୍ କାଁ କରି ନାଇଁ ଡେଗିଦେବ? ଭ୍ରାନ୍ କରି ଡେଗିଦେଲି। କେନେ? ଡେଗିଦେଲି ଆଜ୍ଞା। ସେନୁ କେନ୍ତା ହେଲା? ଡେଗିଦେଲି, ଡେଗିଦେଲି, ଉଲ୍ଟି ଗେଲି ପୁରା, ପଡ଼ବାର କେ ତ ପୁରା ପାହାଡ଼ ଉପରେ ପଡ଼ିଛେ ଆଜ୍ଞା। ପାହାଡ଼ ଉପରେ? ହଁ। ଓ। ଉଣ୍ଡି ଘେସରି, ଉଣ୍ଡି ଘେସରି, ଉଣ୍ଡି ଘେସରି କିରି ତ ସିଧା ଦେଖିଦେଲି ଯେ ପୁରା ଛାତେ ପାନି ଆଜ୍ଞା। ନା ହୋ, ବେଡ଼ା ବନଉଛ କାଁ ହେ? ପାହାଡ଼ ନେ ପଡ଼ଲ, ପାଏନ୍ କେନୁ ହେଲା ହୋ? ହେଟା ପରେ ଶୁନୁତ ଆଜ୍ଞା, ପାନି ଯେତେବେଲେ ପଡ଼ି ଯାଇଛେଁ, ହେନୁ ତ ଜୀବନ ଛାଡ଼ତେଲ ମୁଇଁ ଖାଲି ପହଁରି ବସଲି, ଖାଲି ପହଁରି ବସଲି ଆଜ୍ଞା, ପହଁରି ବସଲି, ପଲେଇ ଗଲି, ପଲେଇ ଗଲି, ପଲେଇ ଗଲି, ଦେଖି ଲଟା କେଚରା ଖେତ ଗଲା, ଦେଖିଦେଲି ଯେ ସବୁଆଡ଼େ ମାନେ ଲଟା କେଚରା। ଇଦି ଦେଖା, ସେଦି ଦେଖା ପଏଲା ବେଲେ ପୁରା ଖେତଟା ଆଉ। ହେଁ? ଖେତଟା। ମୁଇଁ ଭାବି ପକାଲି, ବଢ଼ିଆ ଜାଗାକେ ପହଞ୍ଚି ଯାଇଛେ ଶଲା, ମୁଇଁ ପାଏନ୍ ନୁ ପୁରା ଖେତ୍କେ ପଲେଇ ଆଇଲି। ପୁରା ଖୁସି ହେଇଗଲ। ହଁ, ତାରପରେ ଯେତେବେଲେ କାଣା କରେ ବଲବାର୍ କେ ଦେଖିଦେଲି ଯେ ଡୁଙ୍ଗାଟେ। ହେଁ? ହଁ। ଡୁଙ୍ଗାଟେ। ଖେତେ ଡୁଙ୍ଗାଟେ? ହଁ, ତାରପରେ ମୁଇଁ ବଞ୍ଚିଗଲି ବଏଲି, ଡୁଙ୍ଗା ଉପରେ ଚଢ଼ିଗଲି। ତାରପରେ ସେନେ କାତ୍ ବି ଥାଏ ଆଜ୍ଞା, କାତ୍ ବି ଥାଏ। ସେଟାକେ କାତ୍‌କେ ଧରଲି ଆଉ ଆରାମ ସେ ମାରୁଛେଁ, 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 ମୁଇଁ ଭାବୁଛେଁ, ଯାଉଛେ, ନେଇ ଯାଉଥିଲା। ତଲଟା ଖରସ ଖରସ କରୁଛେ। ସେଟା ପାଏନ୍ ନୁହେଁ ଆଜ୍ଞା। ଆଉ କାଣା? ବିସ୍ତୀର୍ଣ୍ଣ ବରଫ। ବରଫ ଥାଏ ପୁରା। ଇବା ହେନେ ବରଫ କେନୁ ଆସଲା? ହେଟା ପରେ ଦେଖୁନ୍ ଆଜ୍ଞା, ସେ ବରଫ ଉପରେ ମୁଇଁ ଅଛେଁ। ମୋର୍ ଜୀବନଟା ଆଉ ଟିକେ ପାହଲି ଗଲା, ଆଉ ଟିକେ ପାହଲି ଗଲା। ଆଚ୍ଛା, ଆଚ୍ଛା, ଆଚ୍ଛା। ବରଫ ପାଏ ମାନେ ଟଗଲବା କି ନାଇଁ? ଟଗଲବା। 2 ଘଣ୍ଟା ହଉ, 4 ଘଣ୍ଟା ହଉ, 4 ଦିନ ହଉ, 6 ଦିନ ହଉ, ଯେନ୍ତା ହେଲେ ବି ଖରା ବାଜିଲେ ତ ଟଗଲବା ନା। ହଁ, ହଁ। ମୁଇଁ ଟିକେ ଟକି ଦିଏଁ ବଏଲି। ଯେନ୍ ଆମର କାକର ନାଇଁ ଲାଗଲା ବରଫଟା? କାକର କାଣା ଲାଗବା ଆଜ୍ଞା? ଯେତେବେଲେ ଭଲ୍ କରି ଅନ୍ଥରେଇକିରି ଦେଖିଦେଲି, ହଁ। ସେଟା ପାମରା ପଥର ପନରାଟା। ବିସ୍ତୀର୍ଣ୍ଣ ପଥର। ହଁ, ବରଫ ନାଇଁ ଥାଇ ମାନେ। ପଥର। ଇଏ ସବୁ ଜର୍ଜର ପଥର ସବୁ। ହଁ, ପାମରା ପଥର ପନରାଟା। ମାନେ ସବୁ ଆଡ଼ଟା ପଥର ହେ। ଆଚ୍ଛା। ମୁଇଁ ତ ଆର୍ ଖୁସ୍। ହଁ। ସେନୁ ଯେତେବେଲେ ଡୁଙ୍ଗାନୁ, ଆଉ ମୁଇଁ କାଁ କରି ଡୁଙ୍ଗାନୁ ରହେବି? ହଁ। ପଥର ଉପରେ ଅଛେଁ ପରା। ପହଞ୍ଚିଛନ। ଯେତେବେଲେ ଉତରି ପଡ଼ଲି, ଫସିଗଲି ଆଜ୍ଞା। କେନ୍ତା ହେଲା? ଏତ୍କି କାଦୁଅ ଭିତରେ ଢୁକି ଗଲି। ହେ ପଥର, ପଥର? ପଥର ଥି କାଦୁଅ କେନ୍ତା ଆଜ୍ଞା? ହଁ, କାଦୁଅ କେନୁ ହେଲା? ହେଟା ପରେ ଶୁନୁନ୍, ହେ କାଦୁଅନୁ ଯେତେବେଲେ ଖଣେ ଦୂର ଯାଇଛେ କି, କୋ, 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 କେତେ ଦେଖବେ ଚୁରେଇ ଚିରଗାନ ସେ କଣେ ନା ଚିରପିଟ ଚିରପିଟ ହେଇକରି ଗିନ୍ଦରି ଲାଗୁଛନ୍। ଇ ବା। ସେଟା ଗୁଟେ ବଗିଚା ଥିଲା ଆଜ୍ଞା, ବଗିଚାଟେ। କେତେଟା ବଗିଚା ହେଇଗଲା? ଫେର୍ ସେ ଆହୁରି କଥା ଅଛେ ଆଜ୍ଞା। ହଁ, କହ। ସେ ବଗିଚାନୁ ଯେତେବେଲେ ଫୁଲଟେ ତୁଲବି ବୋଲୁଛେ କି ନି, ସେନୁ ତ ଅଗା ସାପ ବାହାରେ ଆଉ। ଓ। ସାପ? ହଁ, କାଏଁ ସାପ? ସେ ସାପଟାକେ ମୁଇଁ ଚିହ୍ନିଛେ କାଏଁ? ସେ ସାପକେ ଧରବି ବୋଲ, ଫେର୍ ତ କାଦୁଅନେ ଫସିଗଲି ଆଉ। ଓ, ବଗିଚା କାଁ ହେଲ, ଫୁଲ ତୁଲି ବୋଲ, ସାପ ବଲସ, ଫେର୍ କାଦୁଅରେ ଫସିଗଲ। ହେନୁ ତ ଗୁଟେ ସାପଟେ ପାଇଗଲି, ଦେଖିଦେଲେ 4 ହାତ। ବାମନୀ ସାପ 4 ହାତ। ବାମନୀ ସାପ। ବାମନୀ ସାପ। ହେଟା 4 ହାତ ଥିସି କାଏଁ ହୋ ବାମନୀ ସାପଟା? ଦେଖ ତ, ରନା ଫନା ହେଇଥିବେ, ଦେଖ। ହେଟା ତ ମୁଇଁ ଭାବୁଛେଁ ଯେ ବାମନୀ ସାପଟା ଗୁଟେ 4 ହାତ ଥିବା କାଏଁ? ହଁ। ଆର୍ ଟିକେ କାଦୁଅକେ ଢୁକି ଗଲି। ବେଲେ? 2 ହାତ ଥାଏ। ଓ, ସାପଟା 2 ହାତ ଥିଲା। 2 ହାତ ହେଲେ ଗୁଟେ ଥିବା କାଏଁ ହୋ? ବାମନୀ ସାପଟା ହେଟା 2 ହାତ ଥିବା। ହେଟା ମୁଇଁ ବି ଭାବୁଛେଁ ଆଜ୍ଞା। ହେଟା ମୁଇଁ ବି ଭାବୁଛେଁ ଯେ ଗୁଟେ ବାମନୀ ସାପଟା 2 ହାତ ହେବା କାଏଁ? ନାଇଁ ଥାଏ। ଆର୍ ଟିକେ ଆଗକେ ଢୁକି ଗଲି। ବେଲେ? ହଁ। ସେନୁ ଦେଖି ପକାଲି ଯେ ସେଟା 2 ଇଞ୍ଚ କି 4 ଇଞ୍ଚ ଏନ୍ତା ବାଗି ଥାଏ। ହଁ। ବାମନୀ ସାପ। ଠିକ୍। ବିଶ୍ୱାସ ନାଇଁ କରବେ, ସେଟାକେ ଧରବି ଯେନ୍ତା ବୋଲୁଛେ କି ଫେର୍ ତ କାଦୁଅନେ ଢୁକି ଗଲି ଆଜ୍ଞା। ଆର୍ ଟିକେ ପାସ୍କେ ଗଲି। ହଁ। ଆର୍ ଟିକେ ଯେତେବେଲେ ପାସ୍କେ ଗଲି, ଦେଖିଦେଲି ଯେ ସେ ବାମନୀ ସାପଟା 2 ଇଞ୍ଚ କି 4 ଇଞ୍ଚ ଏନ୍ତା ହେଇଥିବା। ବାମନୀ ସାପଟା? ଆଜ୍ଞା, ଆଜ୍ଞା। ଆଚ୍ଛା, ଆଚ୍ଛା, ଆଚ୍ଛା। ମୁଇଁ ଛାଡ଼ବାର ଲୋକ୍, ପଟ୍ କରି ଲେଞ୍ଜେ ଧରଲି ଆଉ ଟେକି ଦେଲି। ବେଲେ? ବାମନୀ ସାପକେ? ଟେକି ଦେଲି। ହେନୁ ମୋର୍ ମନଟା ଫାଟିଗଲା ଆଜ୍ଞା। କେନ୍ତା ହେଲା ଯେ? ସେ ଟେଟେଙ୍ଗାଟେ ଥିଲା ଆଜ୍ଞା। ଟେଟେଙ୍ଗାଟେ ଥିଲା? ଇ 2 ଇଞ୍ଚ କି 4 ଇଞ୍ଚ? ବୋଲେ ମୁଇଁ ଭାବଲି, ଶଲା, ସାପ ଧରିକିରି ଟେଟେଙ୍ଗାର କାଏଁ ଜୋସ୍ ନେବି ରେ ବୋଇଲି, ଛାଡ଼ିଦେଲି। ଯେନ୍ତା ଛାଡ଼ିଦେଲି କି ଭିର୍ କରି ଉଡ଼ିକିରି ଭାଗିଦେଲା ଆଜ୍ଞା। ହଁ। ହଁ। ଉଡ଼ିଗଲା ଟେଙ୍ଗଟା। ଆହେ, କାଦୁଅ ଭିତରେ ଚାଲି ପାରବା? ମହା ମୁସ୍କିଲ। କାଦୁଅ? ମହା ମୁସ୍କିଲ। ଜମିଦାର ଆଜ୍ଞା, ବହୁତ କାଦୁ କାଦୁ କଲାନ, ଅଲଗା ଏତାକେ। ଏ ବାବୁ, ତୋର ହେଇଗଲା, ତୁଇ ଯା। ଆଜ୍ଞା, ଆଉ। ନାଇଁ, ନାଇଁ, ତୁଇ ଯା, ହେଲା, ତୋର ବହୁତ ହେଇଗଲା, ବଢ଼ିଆ ଠକଲୁ, ତୁଇ ଯା। ଆଜ୍ଞା, ଟିକେ ଜାଗର। ନାଇଁ, ବିଲକୁଲ ଟିକେ ବି ନାଇଁ ବାବୁ, ତୋର କାଦୋ କିତେ ରଖିଥା, ଆଉ ତୁଇ ଯା ବସ୍। ପଠା ଟିକେ ମାରି ଦେ। ନାଇଁ, ନାଇଁ, ତୁଇ ଯା ବା, ଯା। ଗୋଡ଼ କେତେ କାଁ କରସୁ ରେ? କାଦୋ ଥି କେନ୍ତା କରବି ଆଜ୍ଞା? କାହିଁର କାଦୋ? ତୁଇ ଯା ବସ୍। ଦେଖ ତ, ତାର କାଦୋ, ତାର ଚାଲବାର। ହଁ, ବାବୁ। ହଁ। 2 ନମ୍ବର କିଏ ଅଛେ? ଡାକ। ଆଜ୍ଞା। ପ୍ରତିଯୋଗୀ ନମ୍ବର 2, ବେଣୁଧର। ଇବା, ସେ ବେଣୁ କେନ୍ଦି ଗଲା। ଆ, ତୁଇ ଯାହା ଫାଙ୍କବାର କଥା ଫାଙ୍କବୁ, ଆ। ଜଲଦି ଆ। ଆଜ୍ଞା, ଆଜ୍ଞା, ଆମେ ଦୁଇ ଜଣ ଅଛୁ ଆଜ୍ଞା। ଦୁଇ ଜଣ ନାଇଁ ଚଲେ ବାବୁ, ବିଲକୁଲ ବନ୍ଦ ହେ, ଯୋଡ଼ା ବିଲକୁଲ ବନ୍ଦ। ଆଜ୍ଞା, ଦୁଇ ଜଣ ଫାଙ୍କବାର ଅଛେ, ଫାଙ୍କି ଦଉଁ ତ। ଆରେ, ସବେ ଜଣେ ଜଣେ କହେବେ, ସେ ଦୁଇ ଲୋକ କହେବେ କେଁ? ଏକ ଚମ୍ପିଆ ମାରି ଦଉଁ ତ ଆଜ୍ଞା, ସରିଯିବା। ଆଚ୍ଛା। ଯାହା ଫାଙ୍କବାର କଥା ଫାଙ୍କି ଦଉଁ ତ। ହଉ, ଠିକ ଅଛେ ତାହେଲେ। ବେଣୁ। ଆଚ୍ଛା, ଠିକ ଅଛେ। ଏ ବେଣୁ, ଆବୁ କେନ୍ ଆଡ଼େ ଅଛୁ? ଜଲଦି ଆ। ହମର ପାଲି ପଲେଇ ଆଲା ବୁଆ। ହଁ, ହଁ, ହଁ। ଆଜ୍ଞା, ଜୁହାର। ହଁ, ନମସ୍କାର, ଜୁହାର, ନମସ୍କାର, ଜୁହାର, ଜୁହାର, ଜୁହାର। ଜୁହାର, ବନେ ଥାଅ, ବନେ ଥାଅ। ହଉ, ତମରଟା ଆରମ୍ଭ କର। ହଁ ଆଜ୍ଞା, କହୁଛେଁ ଯେ, କହୁଛେଁ ଯେ। ଆପଣ ତ ଜାନୁଛନ୍ ଆଜ୍ଞା। ହଉ, ହଉ। ମାନେ ମୋର୍ ଅଜା ବୁଆ, ମାନେ ଏଡ଼କି ବଡ଼ ଶିକାରୀ ଥିଲେ। ହଁ। ମାନେ ଯଦି ଜଙ୍ଗଲକେ ଉତରି ଗଲେ, ବେଲେ ବାଘ ତାର ମାନେ କୁତ୍ତେରେ ଭାଗୁଥିଲେ, ବୁଝିଲେ କି ନି? ବାପରେ, ଏଡ଼େ ବଡ଼ ଶିକାରୀ ଥିଲେ? ହଁ, ହଁ। ହଁ, ହଁ, ହଁ। ଥିଲେ କି ନି? ଥିଲେ। ହଁ, ଥିଲେ ଆଜ୍ଞା। ହଉ, ହଉ, ହଉ। ଫରକର କଥା କାଣା ହେଇଛେ ଜାନଛନ୍? ଇ ଆମର୍ ବାରପାହାଡ଼ ଜଙ୍ଗଲ ନେ ଏଡ଼କି ବଡ଼ ସାପ୍ ଗୁଟେ ଥିଲା। ହଁ। ମାନେ ଘର ଆଡ଼େ ନି ହେଇଯିବା। ହେବା। ହେଁ? ଘର ଆଡ଼େ ନି ହେଇଯିବା। ହେବା। ହେଇଯିବା ଆଜ୍ଞା, ହେଇଯିବା। ଘର ଆଡ଼େ ସାପ୍, ବୁଝିଲେ କି ନି? ଘର ଆଡ଼େ ସାପ୍? ହଁ, ବେଲେ ସେ ସାପ୍ ନି କହୁଁ ଆଜ୍ଞା, ମାନେ କେତେ ଗାଏ ଗୋରୁ, କେତେ ଛେଲ୍ ଭେଡ଼ି, କେତେ କୁକୁରା ଚିମରା, କେତେ ମୂଷା ଟେଟଙ୍ଗା, କେତେ ମାନେ କାଣା ଆଉ କହେବି ନା ହୋ। ଗିଲି ଦଉଥାଏ। ଏଡ଼େ ସାପ୍ ମୁଇଁ ନାଇଁ ଦେଖି ଗୋ ବାବୁ। ଟକ୍ କରି ଗିଲି ଦଉଥାଏ। ନାଇଁ, ଟିକେ ମାନେ ଖସୁରି କରି କହଲା ତ। ଆଚ୍ଛା। ହଉ, ହଉ, କହ, କହ। ହଁ, ବୁଝିଲେ କି ନି? ହଉ। ମାନେ ହେଡ଼କି ବଡ଼ ସାପ୍ ଆଜ୍ଞା। ମାନେ ସାପ୍‌କେ ମାରବା କି? ମାରବା କି? ଏରିଆ ଥି ତାର ମାନେ ଲୋକ୍ ମାନେ ହାହାକାର ମଚିଗଲେ। ବଲା ଏଡ଼େ ବଡ଼ ସାପ୍‌କେ ମାରବା କି? ବେଲେ? ବେଲେ ଆଉ କାଣା? ଲୋକ୍ କହେଲେ ଡାକି ଆନ। ଡାକି ଆନ। କାହାକେ? ହଁ। ଏବେ କାହାକେ ଡାକି ଆନ ବୋଇଲେ? Only one person, that is me. ବେଣୁକେ। ତମେ ନିଜେ ଆଉ? ଆଚ୍ଛା, ଏଡ଼େ ବଡ଼ ଶିକାରୀ ଆଉ? କହେଲି ପରେ ଆଜ୍ଞା, କହେଲି ପରେ, ମାନେ ମୁଇଁ ଯଦି ଗଲି ସେନେ କିନି। ହଁ। ହେଡ଼କି ବଡ଼ ସାପ୍। ଆରେ? କାଣା? ଲାତେ ମାରବି, ଫ୍ଲାଟ୍ ଆଉ। ଲାତେ ନା ଖତମ? ଖତମ। ବେଶୀ ନାଇଁ, ମାନେ ଦୁଇ ଚାରି ଲାତ। ଓହୋ, ଲାତେ, ସେନେ ଦୁଇ ଚାରି ଲାତ। ତାନେ। ଆଚ୍ଛା, ଆଚ୍ଛା। ଟିକେ, ଟିକେ, ଦୁଇ ଚାରି ଲାତ ମାରିଦେଲେ କିନି। ହଇ। ସେନୁ ତ ସାପ୍ ମାନେ ନି ମରଲେ ବି, ମାନେ ମରଲା ମରଲା ବାଗିର୍ ହେଇଯିବା ଆଉ। ମୂର୍ଛା। ମରା ହେଇଯିବା ତାର। ହଁ, ହଁ, ମରି ବି ଯିବା। ତାର ମନେ। ଆଚ୍ଛା, ଆଚ୍ଛା। ମରଲେ ମରଲା। ହଁ, ନି, ନି, ମରିସି, ମରିସି, ହଁ। ଠିକ୍ କହିଲୁ ନା? ମରିସି ଆଜ୍ଞା। ଠିକ୍ କହିଲା, ମରିସି, ବୁଝିଲେ କି ନି? ମରିସି, ବୁଝିଲେ କି ନି? ଲେକିନ୍ ସାପ୍ ଆଜ୍ଞା, ନି ହେଲେ ବି 100 ଫୁଟ ନି ହେଇଯିବା? ହେବା? 100 ଫୁଟ ଆଜ୍ଞା? ହଁ। 100 ଫୁଟର ସାପ୍। 100 ଫୁଟ। 100 ଫୁଟ। 100, ଅନୁମାନଟା ନି ହେଲେ ବି 90 ଫୁଟ ନି ହେଇଯିବା? ହେଁ? ହେବା, ହେବା, ହେବା। ହଁ, 90 ଫୁଟ। ସାପଟା କିନ୍ଦ୍ରି କିରି ଥିବା ଯେ। ହଁ, ଏନ୍ତା 80 ମାନୁନ୍ ତ। ନି ହେଲେ ବି 80 ଫୁଟ। ହଁ, ହଁ, ହଁ। 80 ଫୁଟ। ବୁଝିଲେ କି ନି? ହଁ। ଓହୋ। ଏଟା କେତେ ଫୁଟ ଯେ ପହଲା ଏଟା କହ। 50-52 ହେଇଯିବା ଆଜ୍ଞା। ଫାଇନାଲ ତ 50ଟା ଫାଇନାଲ। ହଁ, ହଁ। ହଁ। 100ନୁ 50 ତକ୍ ଆଇଲ ନବ। ନି, ନି, ଆମର ଗୁଟେ ଅନୁମାନ ଗୁଟେ ନି ରହେସି କେଁ? ଅନୁମାନ ଗୁଟେ, ମାନେ, କୁକୁରା କେଜି ବଏଲର ଆମର ଆଜ୍ଞା ଦେଖୁନ୍ ନା, 39 କେଜି ଥିଲା କହିଲେ ବିଶ୍ୱାସ କରବେ କେଁ? ନାଇଁ, ନାଇଁ। ଗୁଟେ ରହେସି କି ନାଇଁ ଆଜ୍ଞା? ହଏ, ହଏ। ହଁ, ବୋଇଲେ ସେ ହିସାବରେ 40 ଫୁଟଟା ଧରିଛେ। ହଁ, ହଁ। ପକ୍କା। ହଁ। ଇଟା ଫାଇନାଲ 40ଟା। ଫେର୍ ପୁଟୁର ପାଟର ହେସି, କାଣା ପୁଟୁର ପାଟର ହେସି? 35, 35। 35। ହଁ। ଇନୁ କେତେ ଫୁଟ ହେବା? ଏଟା କେତେ ହେବା ହୋ? 6 ଫୁଟ ହେବା। ଇନୁ ହେ କାନ୍ଥିଟା କହୁଛେଁ ଆଜ୍ଞା। ହଁ, 7 ଫୁଟ ହେବା। 15 ନାଇଁ। ମାନେ 10-12 ଫୁଟ ହେବା, କେତେ ହେବା? ନାଇଁ, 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 15, 15 ଆଜ୍ଞା। 15? ହଁ, ଅନୁମାନ ଥି। 100 କହେଲ, 90 କହେଲ, 80 କହେଲ। ନାଇଁ, ଗୋଟେ ଅନୁମାନ ନାଇଁ ରହେସି କାଁ? ମାନେ ସାପଟା ସାପ ହିସାବ ଥି ରହେବା ଆଜ୍ଞା। ହଁ ତ, ସାପ ତ ସାପ ହିସାବ ଥି ରହେବା। ହଁ, ବୋଇଲେ 15 ଫୁଟ, ବୁଝିଲେ କି ନି? 15? ହଁ। ଇଟା ଫାଇନାଲ? ହଁ, ନି, 15 ଫୁଟ ନି। ଦେଖ ହୋ, ଫାଇନାଲ କର। ପାଗଲଟା କାହିଁ? ତୁଇ ଯେତେ ମତେ କାନ ଫୁସ୍କି ମାର, ଯେତେ ଖାସ୍, ଯେତେ ଖୁନ୍ଦେ ହ, ଯାହା ହେଲା। ମାନେ ତୁଇ ଆଘନୁ କହିଦେଇଛୁ, ଟିକେ ଭୁଲ ହେଲେ ଖୁନ୍ଦେ ଦେଲେ ତୋରଟା କମାବୁ କହିଛୁ ଯେ, ମୁଇଁ ପରା 100 ଫୁଟ ନୁ 15 ଫୁଟ କମାଲି ବୋ, ଆର୍ କେତେ କମାବି? ନି କାଁ ଆଜ୍ଞା? ପହିଲୁ କହୁଛେଁ ଏମାନକେ ପୁଟୁର ପାଟର, ପୁଟୁର ପାଟର, 100ନୁ 15କେ ଆସିଲେ କେନ୍ତା କେନ୍ତା କହୁଛ ବୋଲଛେଁ ମୁଇଁ। ବେଲେ ନି, ସତ୍ କଥା, 15 ଫୁଟ ନି ହଏ ଆଜ୍ଞା। ସତ୍ କରି ଫାଇନାଲ କରି କହ ହୋ। ଆଜ୍ଞା, ସତ୍ କଥା କହେବି? କହ। ମାନେ ସତ୍ କହେଲେ ସାପଟା କେତେ ଫୁଟ ଥିଲା ଜାନିଛନ୍? ଇଏ 6 ଫୁଟ ଥିଲା ଆଜ୍ଞା। ଇଏ। ଆଉ କିଏ ଅଛେ? ଡାକ୍। ହଁ। ଏଖେନ୍ ପରବର୍ତ୍ତୀ ପ୍ରତିଯୋଗୀ କିଏ ଅଛ? ହାଜିର ହୋ, ଆସ, ଆସ, ଜଲଦି ଆସ। ଆଜ୍ଞା, ମୁଇଁ ଅଛେଁ। ହଁ। ମୁଇଁ ଅଛେଁ। ଆଜ୍ଞା, ମୁଇଁ ଅଛେଁ। ଅଛେ ଆଜ୍ଞା। ଆସ, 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 ଆସ। ବେଲେ ମୋର୍ କହବାର୍ କଥା କାଣା କି ଆଜ୍ଞା, ପାଏନ୍ ପୁନା ଟିକେ ରଖିଥାଉନ୍ ବୋଲୁଛେଁ। ପାଏନ୍? ହଁ। ଏ ପାଏନ୍ଟା କାଁ କରବ ତୁମେ? ନାଇଁ ଆଜ୍ଞା, ମୁଇଁ ଏନ୍ତା ଫାଙ୍କସି କିନି ଆପଣ ବେହୋସ୍ ହେଇଯାଇପାରନ୍। ଆଚ୍ଛା। ଗ୍ୟାରେଣ୍ଟି ନାଇଁନ। ବେଲେ ଛାଡ଼ୁନ୍, ଆପଣ ବେହୋସ୍ ହେଲେ ମୋର୍ କାଁ ବୁଆରି ଯାଉଛେ। ବେଲେ ଆମର୍ ଗାଁ କଥା କାଣା କି ଆଜ୍ଞା, ମୋର୍ ଅଜା ଗୁଟେ ବହୁତ ବଡ଼ ଚାଷୀ ଥିଲା। ହଉ। ଆଚ୍ଛା। ଆମର୍ ବାଏର୍ କିର୍ ଘରର୍ ଛାଇନ୍ ଉପରେ ରୁଡ଼େ ବାଟେ ଘାଟେ ସବୁଆଡ଼େ ତୁନ୍ ଶାଗ୍ ଜଗେଇ ଦେଇଥିଲା ଆଜ୍ଞା। ଆଚ୍ଛା। ବାଇଗନ୍, ପତାଲି, ମୂଲା, କକଡ଼ୋ, ଜହ୍ନି, ଆଲୁ, ମାଖନ୍, କୁରକୁରେ, ଚିପ୍ସ, କୁରକୁରେ, ହଁ, ଏଟା ମାନେ ବି ଜଗଉଥିଲା ଆଜ୍ଞା। ବଢ଼ିଆ ଚାଷୀ ଥିଲେ। ହଁ, ସୁଖାଜୁରି ବି ଜଗେଇ ଦଉଥିଲା ଆଜ୍ଞା। ସୁଖାଜୁରି ବି? ହଁ। ଏ ବାଃ। ହେଡ଼କି ବଡ଼ ଚାଷୀ ଥିଲା ଆଜ୍ଞା। ହଏ। ବେଲେ ଆମର୍ ଗାଁକେ ମାକଡ଼ ପଟେ ଆସେ ଆଜ୍ଞା, ଆଉ ବହୁତ ହଇରାଣ କରେ। ସେ ମୂଲା ଘିଚିକିରି ଫିକିଦେବା, ସେ ବାଇଗଣ ଘିଚିକିରି ଖାଇଦେବା, ତ ସବୁ ଖାଏ ତ ଖାଏ ଆଜ୍ଞା, ସବୁ ବରବାଦ କରିଦିଏ, କେଚକେଚା କରିଦିଏ ପୁରା। ମାକଡ଼ ଆଜ୍ଞା। ବେଲେ ମୋର୍ ଅଜା କହେଲା, କେନ୍ତା କରବି ବେଲେ ଆଜ୍ଞା। ଆଉ ମାକଡ଼ ଆଜ୍ଞା ଖାଇ ଖୁଆ ଦିଏ, ଆର୍ 300 କିଲୋମିଟର ଦୂରେ ଗୁଟେ ପାହାଡ଼ ଥିଲା, ସେ ପାହାଡ଼କେ ପଲାଏ ଆଜ୍ଞା। ଆଚ୍ଛା। ବେଲେ ଆମର୍ ଘରୁ ଆଜ୍ଞା 300 କିଲୋମିଟର ଦୂରେ ପାହାଡ଼ ଅଛେ କି ନି? ହଁ। ମୋର୍ ଅଜା କାଣା କଲା, 300 କିଲୋମିଟର ରବର ଗୁଟେ ଆନଲା ଆଜ୍ଞା। ଆଚ୍ଛା, ଆଚ୍ଛା। 300 କିଲୋମିଟର ରବର? ଗୁଲେସ୍ ବନାଲା ସେଟାକେ। ଏ ଏଡ଼େ ବଡ଼ ଗୁଲେସ୍? ହଁ। ଆର୍ ସେଟାକେ ଫିକଲା ଆଜ୍ଞା, ମାକଡ଼କେ ଫସେଇକିରି ଘିଚିକିରି ଛାଡ଼ିଦେଲା କି ନି? ଆଜ୍ଞା। ମାକଡ଼ ଆଜ୍ଞା ଭାଗଲା ଯେ ପଲାଲା ଯେ ପଲାଲା ଯେ ପଲାଲା ଯେ। ଏ ବାବା। କାହିଁ ପଲାଲା ନି ଦିଶଲା ଆଜ୍ଞା। ନି ଦିଶଲା ବିଲକୁଲ। କାହିଁ ପଲାଲା ନି ଦିଶଲା। ହେ, ଉପରେ ଯାଇଥିବା, ପଡ଼ିଥିବା ତ। ପଡ଼ଲା ଆଜ୍ଞା। କେଭେ ପଡ଼ଲା ଜାନିଛନ୍? କେଭେ ପଡ଼ଲା? 2 ମିଲିୟନ ବରଷ ସୁତାରୁ ପଡ଼ଲା ଆଜ୍ଞା। ଏ ବାଃ। 2 ମିଲିୟନ ବରଷ ବାଦ ପଡ଼ଲା। 2 ମିଲିୟନ ବରଷ। ଯେତେବେଲେ ପଡ଼ଲା କେନ୍ତା ହେଇଥିଲା ଜାନିଛନ୍? କେନ୍ତା? ମାକଡ଼ଟା ମନୁଷ ହେଇକିରି ପଡ଼ଲା ଆଜ୍ଞା। ମାକଡ଼ଟା ମନୁଷ ହେଇକିରି ପଡ଼ଲା।